ଆଜି ମୁଇଁ ବହୁତ ଦିନ ପରେ ମୋର୍ ଫେଭରେଟ୍ ମାଛ ତରକାରୀର ରେସିପି ନେଇକରି ଆସିଛେଁ, ଯେନ୍ଟା କି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ପୁରା ନୂଆ ତରିକାରେ ମୁଇଁ ଆଜି ମାଛ ତରକାରୀ ବନାବାର ବତାବି। ଭିଡିଓକେ ଫୁଲ୍ ୱାଚ୍ କରବେ, ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ ଜରୁର କରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ରେସିପି ଷ୍ଟାର୍ଟ କର୍ମା। ଇନେ ଆପଣ ଦେଖିପାରୁଥିବେ, ମୁଇଁ 900 ଗ୍ରାମର ରୋହି ମାଛ ନେଇଛେଁ। ମାଛକେ ଇନେ ଭଲ୍ ଭାବେ କାଟି କରି ସଫା କରିଦେଇଛେଁ। ଦୁଇ ତିନି ଥର ଧୁଇଲା ବାଦ ମୁଇଁ ଇଟାକେ ଦେଖଉଛେଁ। ଏବେ ଆମେ ସେଥିରେ ଦେଇଦେମା ସ୍ୱାଦ ଅନୁସାରେ ନୁନ୍, ହଲ୍ଦି ପାଉଡର ଦେଇଦେମା ଅଧା ଚାମଚ, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି ଅଧା ଚାମଚ। ଏବେ ମାଛ ସାଙ୍ଗେ ସବୁ ମସଲାକେ ଭଲ୍ ଭାବେ ଟିକେ ଗୋଲେଇ ଦେମା ଆଉ ତାକେ 10 ମିନିଟ୍ ଖଣ୍ଡେ ଆମେ ରଖିଦେମା। ମାଛକେ ଇନେ ଆପଣ କେନ୍ସିଟା ବି ନେଇପାରବେ। ମୁଇଁ ଇନେ ରୋହି ମାଛ ନେଇଛେଁ। ମାଛର ବହୁତ ପ୍ରକାର ଭେରାଇଟି ଆଏସି, ଆପଣ ଯେନ୍ସି ବି ମାଛ ଇନେ ନେଇପାରବେ। ଆଉ ମାଛକେ ମ୍ୟାରିନେଟ୍ କରି କରି ଆପଣ ଜରୁର ରଖବେ, ସେଟା ବହୁତ ବଢ଼ିଆ ଟେଷ୍ଟ ଲାଗ୍ବା ଆମେ ଯେତେବେଲେ ତାକେ ଛାନମା। ଏବେ ଇନେ ମାଛକେ ମସଲା ସାଙ୍ଗେ ଗୋଲେଇ କରି ରଖିଦେଇଛେଁ। ଏବେ ତାର୍ ଲାଗି ଆମେ ଗୁଟେ ମସଲାଟେ ରେଡି କର୍ମା। ଇନେ ଗୁଟେ ମୁଇଁ ଗ୍ରାଇଣ୍ଡର ଜାରଟେ ନେଇଛେଁ, ଏଥିରେ ଦେଇଦେବି ସୋରଷୋ, କଲା ସୋରଷୋ ନଉଛେଁ 1 ଚାମଚ। ତାର୍ ସାଙ୍ଗେ ନଉଛେଁ ହଲଦିଆ ବାଲା ଯେନ୍ ସୋରଷୋ ଆଏସି, ସେଟା 1 ଚାମଚ ନଉଛେଁ, ଯଦି ନି ଥିବା ଆପଣ ସ୍କିପ୍ ବି କରିପାରବେ। ଇନେ ଜିରା ନଉଛେଁ 1 ଚାମଚ, ଧନିଆ 1 ଚାମଚ ନଉଛେଁ। ଇନେ 10ରୁ 15ଟା ମୁଇଁ ଗୋଲମରିଚ ନଉଛେଁ। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଗୋଲମରିଚ ନେବେ ହେଲେ। ଇନେ 15ରୁ 20ଟା କଲି ଲେସୁନ ଅଛେ। ଏବେ ଏଥିରେ ଦେଇଦେବି 1 ଇଞ୍ଚର ଅଦା, ତାର୍ ସାଙ୍ଗେ ଦୁଇଟା ଛୋଟ ଇଲାଚି ଦେଇଦେବି। ଇନେ 2 ଚାମଚ ମୁଇଁ ପାଣି ଦେଇଦେବି। ପାଣି ଦେଇ ସାରିଲା ପରେ ଇନେ ଟିକେ ନୁନ୍ ଦେଇଦେମା। ନୁନ୍‌କେ ଆପଣ ଇନେ ଅଧା ଚାମଚରୁ ଟିକେ କମ୍ ନେଇଥିବେ, ଯେହେତୁ ଆମେ ଇନେ ସୋରଷୋ ଦଉଛୁଁ, ତ ନୁନ୍ ଦେଇକରି ହିଁ ଆପଣ ପିସାବେ। ଦୁଇଟା ମୁଇଁ ଇନେ କଞ୍ଚା ଲଙ୍କା ନେଇଛେଁ। ଏବେ ଇଟାକେ ଆମେ ପିସିଦେମା। ଦରକାର ଅନୁସାରେ ଆପଣ ପିସଲା ବେଲେ ପାନିକେ ଆପଣ କମ୍ ବେଶୀ କରିପାରବେ। ଇନେ ମୁଇଁ ପିସି କରି ଆନି ଆଇଛେ। ଇନେ ଆମର ମସଲା ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସ୍‌ରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେ। ସେଥିରେ 1 କପ୍ ମୁଇଁ ସୋରଷୋ ତେଲ ଗରମ ହେବାର୍ ଲାଗି ରଖିଦେଇଥିଲି। ଇନେ ତେଲ ଭଲ ଭାବେ ଗରମ ହେଇଯାଇଛେ ଆଉ ତେଲରୁ ଦେଖିପାରୁଥିବେ ଧୂଆଁ ବାହାରୁଛେ। ଆପଣ ଇ ଷ୍ଟେଜରେ ମାଛକେ ଛାନବେ ହେଲେ ମାଛ ତଲେ ନି ଲାଗେ। ଇନେ ଆପଣଙ୍କର ଯେତ୍କିଟା ମାଛ ଧରାବା, ଆପଣ ସେତ୍କିଟା ମାଛ ଦେଇକରି ଭଲ ଭାବେ ଛାନିଦେବେ। ଇନେ ମୁଇଁ ବେଶୀ କଡ଼ା କରି କରି ନି ଛାନେ, ଟିକେ ହାଲକା ଭାଜି ହେବା ସେତେବେଲେ ଯାଏ ମୁଇଁ ଛାନବି। ଇନେ ଦେଖିପାରୁଥିବେ ତଲଟା ଭଲ ଭାବେ ଟିକେ ଛାନି ହେଇଯାଇଛେ। ଏବେ ମୁଇଁ ତାକେ ଗୋଟେ ଗୋଟେ କରି ପଲଟେଇ ଦଉଛେ। ଆଉ ଦେଖିପାରୁଥିବେ ତଲେ ଆମର ମାଛ ବିଲକୁଲ ବି ନି ଲାଗି। ଇନେ ଆମର ମାଛ ରେଡି ହେଇଯାଇଛେ, ଦେଖିପାରୁଥିବେ ଦୁହି ଫାଲଟା ଭଲ ଭାବେ ଛାନି ହେଇଯାଇଛେ। ଏବେ ଆମେ ତାକେ ଗୋଟେ ପ୍ଲେଟରେ ବାହାର କରିଦେମା। ଇନେ ଦେଖିପାରୁଥିବେ ମାଛକେ ମୁଇଁ ବେଶୀ କଡ଼ା କରି କରି ନି ଭାଜି। ମାଛକେ ଛାନଲା ବେଲେ ଆପଣ ଗୋଟେ କଥା ଧ୍ୟାନ ରଖବେ କି ତେଲ ଆପଣଙ୍କର ଭଲ ଭାବେ ଗରମ ହେବାର କଥା। ଯଦି ଟିକେ ଥଣ୍ଡା ତେଲରେ ଆପଣ ଦେଇ ଦଉଛନ୍ ମାଛ, ସେଟା ଭଲ ଭାବେ ନି ଛାନି ହୁଏ ଆଉ ତଲେ ଲାଗିଯିବା। ଇନେ ସେକେଣ୍ଡ ବ୍ୟାଚ୍ ବି ମୁଇଁ ଛାନି କରି ରେଡି କରିଦେଇଛେ, ଆପଣ ଦେଖିପାରୁଥିବେ ଇଟା ବି ଭଲ ଭାବେ ଛାନି କରି ରେଡି ହେଇଯାଇଛେ। ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ସାଙ୍ଗମାନେ, ଇ ଯାଏ ଯଦି ମୋର୍ ଭିଡିଓ ଆପଣକେ ଭଲ୍ ଲାଗିଥିବା ତ ଭିଡିଓକେ ଜରୁର ଲାଇକ୍ କରିଦେବେ। ଆଉ ଇନେ ମୁଇଁ ସବୁ ମାଛକେ ବାହାର କରିଦେଇଛେ। ମାଛ ଭଜା ଆମର ରେଡି ହେଇଯାଇଛେ। ଏବେ ତାକେ ଆମେ ସାଇଡରେ ରଖିଦେମା। ଏବେ ଆମେ ଯିମା ତରକାରୀ ବନାବାର ପ୍ରୋସେସରେ। ତ ମୁଇଁ ଇନେ ସେଇ ତେଲଟା ନେଇଛେ, ସେଇ ତେଲରେ ମୁଇଁ ଗୋଟେ ତେଜ ପତରଟେ ଦେଇଦେବି। ଆପଣ ଇନେ ଅଧା ଚାମଚ ଜିରା ବି ଆପଣ ଫୁଟେଇ ପାରବେ, କିନ୍ତୁ ମୁଇଁ ଜିରା ନି ଦେବାର। ଆଉ ଇନେ ମୁଇଁ ଦୁଇଟା ବଡ଼ ସାଇଜର ପିଆଜ ନେଇଛେ, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଥିଲି ପତଲା ପତଲା କରି, ତାକେ ଆମେ ଭାଜି ଦେମା। କିଛି ମିନିଟ୍ ଯାଏ ଭାଜି ଦେମା। ଇନେ ଗ୍ୟାସର ଫ୍ଲେମଟାକେ ମିଡିୟମରୁ ହାଇରେ ରଖିଥିବେ, ଆଉ ମିଡିୟମ ହାଇରେ ଆପଣ ଭଲ ଭାବେ ପିଆଜକେ ଭାଜି ଦେବେ ଆଉ ଲଗାତାର ଭାଜବେ, ଯେନ୍ତା କି ଆମର ପିଆଜଟା ଭଲ ଭାବେ ଭାଜି ହେବା। ଆଉ ଇନେ କିଛି ମିନିଟ୍ ଭାଜି ସାରିଲା ପରେ ମୁଇଁ ଏଥିରେ ଦେଇଦେବି ଅଧା ଚାମଚ ହଳଦୀ ପାଉଡର ଆଉ ଅଧା ଚାମଚ କାଶ୍ମୀରୀ ରେଡ୍ ଚିଲି ପାଉଡର। ଏବେ ପିଆଜ ଭାଜଲା ବେଲେ ଯଦି ହଳଦୀ ପାଉଡର ଆଉ କାଶ୍ମୀରୀ ରେଡ୍ ଚିଲି ପାଉଡରକେ ଦେଇ ଦଉଛନ୍, ତ ଆମର ଯେନ୍ ତରକାରୀର କଲର୍ ଅଛେ ସେଟା ବହୁତ ବଢ଼ିଆ ଆଏସି। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ହଳଦୀକେ ଆପଣ କମ୍ ନେବେ। ଯେତେବେଲେ ଆମେ ମାଛକେ ମ୍ୟାରିନେଟ୍ କରିଥିଲା, ସେତେବେଲେ ଆମେ ହଳଦୀଟାକେ ଦେଇଥିଲା। ଯଦି ବେଶୀ ହଳଦୀ ଦେଇ ଦଉଛନ୍, ତ ଆମର ତରକାରୀ ଟିକେ ଭଲ୍ ନାଇଁ ଲାଗେ, ଟେଷ୍ଟ ନାଇଁ ଲାଗେ, ହଳଦୀ ହଳଦୀ ଲାଗ୍ବା। ତ ଇନେ ଦେଖିପାରୁଥିବେ, ମୁଇଁ ଲଗାତାର ପିଆଜକେ ଚଲାତେ ଯାଉଛେଁ, ଯେତେବେଲେ ଯେ ଆମର ପିଆଜଟା ବ୍ରାଉନ୍ ନି ହେବା। ଆଉ ଇନେ ଦେଖିପାରୁଥିବେ, ପିଆଜ ଆମର ଭଲ୍ ଭାବେ ଭାଜି ହେଇଯାଇଛେ, ଆଉ ତାନୁ ତେଲ୍ ବି ଛାଡ଼ି ଦେଇଛେ। ଆଉ ପିଆଜ ଦେଖୁଥିବେ, ବହୁତ ବଢ଼ିଆ ଭାବେ ସବୁଆଡ଼େ ଭଲ୍ ଭାବେ ଭାଜି ହେଇଯାଇଛେ। ଇ ଷ୍ଟେଜରେ ଆମେ ଯେନ୍ ମସଲାକେ ପିସି କରି ରଖିଥିଲା, ସେ ମସଲାଟାକେ ଏଥିରେ ଦେଇଦେମା। 2 ଚାମଚ ମୁଇଁ ପାଣି ଦେଇକରି ଯେନ୍ ପ୍ଲେଟରେ ରଖିଥିଲି, ସେଟାକେ ଗୋଲେଇ କରି ମୁଇଁ ଏଥିରେ ଦେଇଦେବି। ବେଶୀ ପାଣି ଏଥିରେ ନି ଦେବେ। ମସଲା ଯେତେବେଲେ ଭଲ୍ ଭାବେ କଷି ହେଇଯିବା ନା, ସେତେବେଲେ ଆପଣ ପାଣି ଦେବେ। ମସଲାକେ ଦେଇ ସାରିଲା ପରେ ଗ୍ୟାସର ଆଞ୍ଚଟାକେ ଆପଣ ମିଡିୟମରେ ରଖିଦେବେ। ମିଡିୟମ ଆଞ୍ଚରେ ମସଲାଟାକେ ବହୁତ ବଢ଼ିଆ ଭାବେ କଷବେ। ଯେତେ ବଢ଼ିଆ ଭାବେ କଷବେ ନା ମସଲାକେ, ଆମର ତରକାରୀ ସେତେ ଭଲ୍ ଲାଗ୍ବା। ତ ମିଡିୟମ ଆଞ୍ଚରେ ହିଁ ମସଲାଟାକେ 5ରୁ 6 ମିନିଟ୍ ଆପଣ ଭଲ୍ ଭାବେ କଷିଦେବେ। ଇନେ ଦେଖିପାରୁଥିବେ, ମୁଇଁ ଲଗାତାର ତାକେ ଚଲାତେ ଯାଉଛେଁ। ଆଉ ଯେହେତୁ ଆମେ ଏଥିରେ ସୋରଷ ଦେଇଛୁଁ, ଆପଣ ବେଶୀ ଟାଇମ୍ ଆପଣ ମସଲାକେ ନି କଷବେ, ନହେଲେ ପିତା ହେଇଯିବା। ଇନେ ଦେଖିପାରୁଥିବେ, ମସଲା କଷବାର ଇନେ 3 ମିନିଟ୍ ହେଇଯାଇଥିଲା। ଏଥିରେ ଏବେ ମୁଇଁ ପେଷ୍ଟ ଦଉଛେଁ, ଟମାଟର ପେଷ୍ଟ। ଦୁଇଟା ମିଡିୟମ ସାଇଜର ଟମାଟର ଥିଲା, ତାକେ ପିସି ଦେଇଥିଲି ଆଉ ଏଥିରେ ଦେଇ ଦଉଛେଁ। ଆପଣ ଯଦି ପେଷ୍ଟ ନାଇଁ ଦେବା ତ ଆପଣ କାଟି କରି ବି ଏଥିରେ ଦେଇପାରବେ। ଏବେ ଆମେ ପେଷ୍ଟଟାକେ ଦେଇକରି ଆମେ ଇନେ ଭଲ୍ ଭାବେ ଆଉ 2 ମିନିଟ୍ ଆମେ ଭଲ୍ ଭାବେ କଷିଦେମା, ଯେତେବେଲେ ଯେ ଆମର୍ ମସଲାରୁ ତେଲ୍ ନି ଛାଡ଼ି ଦେଇଛେ ଆଉ ତାର୍ କଞ୍ଚା ସ୍ମେଲ ନି ଯାଇଛେ। ଇନେ ଟମାଟର ପେଷ୍ଟଟାକେ ଦେଇକରି ମୁଇଁ କିଛି ମିନିଟ୍ ଭାଜି ଦେଇଛେ, ତାକେ କଭର କରିଦେବି। ଆଉ ମଝି ମଝିରେ ଆପଣ ଚେକ୍ କରୁଥିବେ, ନହେଲେ ମସଲା ଆମର୍ ତଲେ ଲାଗିଯିବା। ଇନେ 3 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, ମସଲା ବହୁତ ବଢ଼ିଆ ଭାବେ କଷି ହେଇଯାଇଛେ। ମୁଇଁ ମଝିରେ ଚେକ୍ ବି କରିଥିଲି, ଆଉ ତେଲ୍ ବି ଛାଡ଼ିଛେ ଦେଖିପାରୁଥିବେ ମସଲାରୁ। ଇନେ ମସଲାକେ ଆପଣ ଯଦି ଭଲ୍ ଭାବେ କଷବେ ନା, ତ ଆମର୍ ତରକାରୀ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଇନେ ମସଲାକେ ଟୋଟାଲ କଷବାର ଇନେ 6ରୁ 7 ମିନିଟ୍ ହେଇଯାଇଛେ, ଆମର୍ ମସଲା ଭଲ୍ ଭାବେ କଷି ହେଇଯାଇଛେ। ଏବେ ଏଥିରେ ମୁଇଁ 2 ଗ୍ଲାସ୍ ପାଣି ଦେଇଦେବି। ଆଉ ଇନେ ଆପଣ ପାଣିକେ ଗରମ ପାଣି ନେବେ, ବିଲକୁଲ ବି ଥଣ୍ଡା ପାଣି ନି ନେବେ। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଯଦି ଗରମ ପାଣି ଇନେ ନଉଛନ୍ ବେଲେ। ଆଉ ଇନେ ମୁଇଁ କଭର କରିଦଉଛେ। କଭର କରି କରି ତାକେ ଆମେ ଗୁଟେ ଉବାଲ ଆସବାର ଯେ ତାକେ ୱେଟ୍ କର୍ମା। ତ ଇନେ ଗୁଟେ ଉବାଲ ଆସିଯାଇଛେ, ଆପଣ ଦେଖିପାରୁଥିବେ, ଗୁଟେ ଫୁଟା ଆସିଯାଇଛେ। ଏବେ ଆମେ ଯେନ୍ ମାଛକେ ଭାଜି କରି ରଖିଥିଲା, ସେ ସବୁ ମାଛକେ ଇନେ ଦେଇଦେମା ଗୋଟେ ଗୋଟେ କରି। ଇନେ ଭଲ୍ ଭାବେ ଫୁଟଲା ପରେ ହିଁ ଆପଣ ମାଛକେ ଦେବେ। ଯଦି ଆପଣ ନି ଫୁଟିଥିବା ପାଣିଟା ଆଉ ଆପଣ ମାଛକେ ଦେଇ ଦଉଛନ୍, ତ ସେଟା ଭାଙ୍ଗି ଯିସି। ମାଛକେ ମସଲାରେ ଦେଲା ପରେ ଆମେ କମ୍ ଟାଇମ୍ ଫୁଟାସୁଁ, ସେଥିଲାଗି ଫୁଟା ପାଣିରେ ଆପଣ ମାଛକେ ଦେବେ ତ ଆମକେ କମ୍ ଟାଇମ୍ ଲାଗ୍ସି। ଆଉ ଯଦି ନି ଫୁଟୁଥିବା ଅବସ୍ଥାରେ ଆପଣ ଦେଇ ଦଉଛନ୍, ତ ସେଟା ବେଶୀ ଟାଇମ୍ ଫୁଟି ଲାଗ୍ସି। ତ ମାଛ ଯେତେବେଲେ ପାଣିରେ ବେଶୀ ଟାଇମ୍ ରହିଯାଉଛେ, ସେଟା ବେଶୀ ଟାଇମ୍ ଯେ ଫୁଟୁଛେ, ତ ଆମର୍ ମାଛଟା ଭାଙ୍ଗି ଯିସି। ଏବେ ସବୁ ମାଛକେ ଇନେ ଦେଇ ସାରିଲା ପରେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଆପଣ ଇନେ ଗୋଟେ କଥା ଧ୍ୟାନ ରଖିବେ, ମୁଇଁ ଯେତେବେଲେ ମସଲାଟା ପିସିଥିଲି ସେତେବେଲେ ନୁନ୍ ଦେଇଥିଲି, ଆଉ ଯେତେବେଲେ ମୁଇଁ ମାଛକେ ମ୍ୟାରିନେଟ୍ କରିଥିଲି ସେତେବେଲେ ବି ନୁନ୍ ଦେଇଥିଲି। ତ ଆପଣ ଇନେ ଧ୍ୟାନ ଦେଇକରି ଆପଣ ନୁନ୍ଟାକେ ଆଡ୍ କରବେ। ଏବେ ଇନେ ମାଛକେ ଦେଇ ସାରିଲା ପରେ ଭଲ୍ ଭାବେ ଟିକେ ଗୋଲେଇ ଦେବି ଆଉ ତାକେ କଭର କରିଦେବି। କଭର କରି କରି ଆମେ ତାକେ 5ରୁ 7 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଆପଣ ବେଶୀ ଟାଇମ୍ ନି ଫୁଟାବେ। ଇନେ 7 ମିନିଟ୍ ହେଇଯାଇଛେ। ଆପଣ ଇନେ ଦେଖିପାରୁଥିବେ, ଗ୍ରେଭି ଆମର୍ କମ୍ ହେଇଯାଇଛେ, ମାନେ ପାଣି ଯେନ୍ ଦେଇଥିଲା ସେଟା କମ୍ ହେଇଯାଇଛେ, ଆଉ ଆମର୍ ଗ୍ରେଭି ଯେତ୍କି ରଖବାର୍ କଥା ମୁଇଁ ସେତ୍କି ରଖିଛେଁ। ଆପଣକେ ଯଦି ପତଲା ଗ୍ରେଭି ଦରକାର ତ ଟିକେ ଆପଣ ପତଲା ବି ରଖିପାରବେ, ଯଦି ଗାଢ଼ା ଦରକାର ତ ଆପଣ ଗାଢ଼ା ବି ରଖିପାରବେ। ବହୁତ ବଢ଼ିଆ ଲାଗ୍ବା ଯେନ୍ଟା ବି ଆପଣ ରଖବେ। ଇନେ ଟିକେ ହାଲକା ହାତରେ ଟିକେ ମୁଇଁ ମିଶେଇ ଦେବି। ଆଉ ଇନେ ଆମର୍ ତରକାରୀ ବନିକରି ରେଡି ହେଇଯାଇଛେ। ଆପଣ ଇନେ ଦେଖିପାରୁଥିବେ, ମାଛ ତରକାରୀ ବହୁତ ବଢ଼ିଆ ଡେଲିସିୟସ୍ ଦିଶୁଛେ। ତ ଆପଣକେ ଆଜିର ରେସିପି କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ସେୟାର କରବେ। ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଆମେ ସର୍ଭ କରିଦେମା। ଆଜିର ଏଇ ମାଛ ତରକାରୀ ଆପଣକେ ଏତେ ସୁଆଦିଆ ଲାଗ୍ବା ନା, ଆପଣ ହପ୍ତାରେ ତିନ୍ ଥର ତ ଆପଣ ଜରୁର ବନେଇ କରି ଖାଇବେ। ପୁରା ନୂଆ ତରିକାରେ ମୁଇଁ ଆପଣକେ ବତେଇଛେ, ମୁଇଁ ମୋର୍ ଷ୍ଟାଇଲରେ ବନେଇଛେ, ମୁଇଁ ଯେନ୍ତା ଘରେ ବନାସି। ଆଶା କରୁଛେ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ।